ଜୁହାର। ବାଲେଶ୍ୱରର ଗୁଟେ ବହେନ୍ ସୌମ୍ୟାଶ୍ରୀ ବିଶି, ଯେ କି ତାକର୍ ଦିହରେ ପେଟ୍ରୋଲ ଢାଲି କରି ନିଆଁ ଲଗେଇ କରି ମରି ଯାଇଛନ୍। ସେ ପଢୁଥିଲେ ବାଲେଶ୍ୱରର FM କଲେଜରେ, ଆଉ କିଛି ଏନ୍ତା କାରଣରୁ ସେମାନେ ତାକର୍ ଦିହରେ ପେଟ୍ରୋଲ ଢାଲି କରି ନିଆଁ ଲଗେଇ ଦେଲେ। ସେ ବିଷୟରେ ଗୁଟେ କବିତା ଲେଖା ହେଇଛେ, ଯେନ୍ଟା କି କବିତାର ନାଁ ହଉଛେ କଲେଜ ଛାତ୍ରୀ ସୌମ୍ୟାଶ୍ରୀ। ଦେଖିଥିଲି ମୁଇଁ ସପନଟେ, ଗଢ଼ମି ବୋଲି ରାଇଜଟେ। ଦେଖିଥିଲି ମୁଇଁ ସପନଟେ, ଗଢ଼ମି ବୋଲି ରାଇଜଟେ। ସପନ ମୋର୍ ଭାଙ୍ଗିଦେଲା, କେନୁ ଆଇଲା ରାକ୍ଷସଟେ। ସପନ ମୋର୍ ଭାଙ୍ଗିଦେଲା, କେନୁ ଆଇଲା ରାକ୍ଷସଟେ। କହରେ ବ୍ୟାସ କଲି କି ଦୋଷ, କହରେ ବ୍ୟାସ କଲି କି ଦୋଷ। ତୋର୍ ଜନମ ଭୁଇଁରେ ମୋର୍ ମରଣ କିସ, ତୋର୍ ଜନମ ଭୁଇଁରେ ମୋର୍ ମରଣ କିସ। କହିଗଲୁ କେତେ, ଲେଖିଗଲୁ କେତେ, ଆରେ କହିଗଲୁ କେତେ, ଲେଖିଗଲୁ କେତେ। ତୋର୍ ଲେଖାର କିଛି ମୂଲ୍ୟ ନାଇନ ସତେ, ତୋର୍ ଲେଖାର କିଛି ମୂଲ୍ୟ ନାଇନ ସତେ। ବୁଝି ନାଇଁ ପାରଲା କେଭେ ଇ ମନୁଷ୍ ଜାତି, ବୁଝି ନାଇଁ ପାରଲା କେଭେ ଇ ମନୁଷ୍ ଜାତି। ନାରୀର୍ ଉପରେ ଅତ୍ୟାଚାର କରୁଛେ ଦିନ ଠାନୁ ରାତି, ନାରୀର୍ ଉପରେ ଅତ୍ୟାଚାର କରୁଛେ ଦିନ ଠାନୁ ରାତି। ଆଜି ମୁଇଁ ଜଲୁଛେଁ, କାଲକେ ଆର୍ କିଏ ଜଲବା। ଆଜି ମୁଇଁ ଜଲୁଛେଁ, କାଲକେ ଆର୍ କିଏ ଜଲବା। ସବୁବେଲେ ଅତ୍ୟାଚାର, ନାରୀ ଜାତି ଆର୍ କେତେ ସହେବା? ସବୁବେଲେ ଅତ୍ୟାଚାର, ନାରୀ ଜାତି ଆର୍ କେତେ ସହେବା? କଲେଜ ଛାତ୍ରୀ ଗୁଟେ ମିସ୍ତ୍ରୀ, କଲେଜ ଛାତ୍ରୀ ଗୁଟେ ମିସ୍ତ୍ରୀ। ମିସ୍ତ୍ରୀ ବିନା ଘର୍ ନାଇଁ ବନସି, ଛାତ୍ରୀ ବିନା ହେନ୍ତା ସଂସାର ନାଇଁ ବଢ଼ସି, ଛାତ୍ରୀ ବିନା ହେନ୍ତା ସଂସାର ନାଇଁ ବଢ଼ସି। ଗୁଟେ ଟୁକେଲ୍ କେନ୍ତା କରି ବାହାରକେ ଯିବା ବୁଲି, ଗୁଟେ ଟୁକେଲ୍ କେନ୍ତା କରି ବାହାରକେ ଯିବା ବୁଲି। ମାଷ୍ଟର ସାଙ୍ଗେ ସାଙ୍ଗସାଥି କମେଣ୍ଟ କରୁଛନ୍ ଖାଲି, ମାଷ୍ଟର ସାଙ୍ଗେ ସାଙ୍ଗସାଥି କମେଣ୍ଟ କରୁଛନ୍ ଖାଲି। ଗୁଟେ ଟୁକେଲ୍ ମରିଗଲେ କେନ୍ତା ମରିଗଲା କହେବେ, ଗୁଟେ ଟୁକେଲ୍ ମରିଗଲେ କେନ୍ତା ମରବା କହେବେ। ଟୁକେଲ୍ର କଥା କିଏ ଶୁଣୁଛେ, ଟୁକେଲ୍ର କଥା କିଏ ଶୁଣୁଛେ? ଅତ୍ୟାଚାର ଆର୍ କେତେ ସହିବେ, ଅତ୍ୟାଚାର ଆର୍ କେତେ ସହିବେ? ଜୁହାର।